ହେଲୋ, ଜୁହାର, ଜୟ ମା ସମଲେଇ, ମୁଇଁ ଅସ୍ମି। ୱେଲକମ୍ କରୁଛେଁ ମୋର୍ କିଚେନ୍‌କେ ଆପଣମାନକେ ସମସ୍ତଙ୍କେ। ମୋର୍ କିଚେନ୍‌ର ନାଁ ହେଲା ଅସ୍ମି କିଚେନ୍। ସାଙ୍ଗମାନେ, ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପି ନେଇକି ଆସ୍ଲି। ଆଜିର ରେସିପି ନାଁ ହଉଛେ ଲାଉ ପରଟା ୱିଥ୍ ସନ୍ନାଟା ରାୟତା। ଲାଉ ପରଠା ୟାନି ଲୌକି ପରଠା ବି କହେସନ୍। ଇ ରେସିପିଟା ଆକ୍ଚୁଆଲି ୟୁପି, ବିହାରରେ ବେଶୀ ଖାଏସନ୍। ତ ମୁଇଁ ଆଜି ବନାମି ଲୌକି ପରଠା ସାଙ୍ଗରେ ସନ୍ନାଟା ରାୟତା। ତ ସାଙ୍ଗମାନେ, କେନ୍ତା କରି ବନାମା ଯେ ଚାଲୁନ୍ ଦେଖମା। ଆଉ ଆପଣମାନଙ୍କରକୁ କେନ୍ତା ଲାଗଲା ଯେ ମତେ କମେଣ୍ଟସ୍ କରିକିରି କହେବେ। ଆର୍ ମୋର୍ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ପହେଲା ତ ଲାଉକେ ଧୁଇ ଦେମା ସଫା କରି, ଆଉ ତାହାକେ ଏନ୍ତା ଚାଁଛି ଦେମା, ତାର ସବୁ ଛାଲି ଛଡ଼େଇ ଦେମା। ତ ତାକେ ଚାଁଛି ସାରିଲା ପରେ ଆମେ କାଟିଦେମା। କାଟ୍ଲା ବେଲ୍‌କେ ଯଦି ଭିତରର୍ ତାର୍ ଅଂଶଟା ଯଦି ବେଶୀ ବଡ଼୍ ବଞ୍ଜି ନାଇଁ ଥିବା ବେଲେ ଆମେ ସବୁ ଡାଇରେକ୍ଟ ଦେଲେ ହେବା, କିନ୍ତୁ ଯଦି ଦେଖିବେ, ନହେଲେ ବାହାର୍ କରିଦେବେ। ମୁଇଁ ବାହାର୍ କରିଦେଇଛେଁ। ବାହାର୍ କରିଦେଲେ ବେଶୀ ଭଲ୍ ହେସି, ନାଇଁହେଲେ ପରଟାରେ ଟା ସେଟା ଫାଟି ଯାଏସି। ଦେଖୁନ୍, ଏନ୍ତା ଲମ୍ବା ଲମ୍ବା କରି କାଟିଦେବେ, ସଫା କରି ଧୁଇକିରି। ଆଉ ତାପରେ ଇଟାକେ ଆମେ କୁରିଦେମା। କୁର୍ନିରେ ଆମେ ତାକେ କୁରିଦେମା। କୁରିଦେଲା ପରେ ଏନ୍ତା ହେବା, ଦେଖୁନ୍। ଆମେ ତାପରେ ଏଥିରେ ଗୁଟେ ପ୍ଲେଟ୍‌ରେ କାଢ଼ି ଦେଇକି ସେଟାକେ ଆମେ କାଁ କର୍ମା, ଏଥିରେ ଲୁଣ ଟିକେ ପକେଇଦେମା। ଲୁଣ ଟିକେ ପକେଇ ଦେଇକିରି ତାହାକେ ଭଲସେ ଗୋଳେଇ ଦେଇକିରି ସାଇଡ଼୍‌ରେ ରଖିଦେମା, ତାକି ଏଥିରୁ ଯେତ୍କି ବି ତାର୍ ଜଳୀୟ ଅଂଶ ଥିବା, ମାନେ ପାଣି ଥିବା, ପାଣି ତକ ବାହାରି ଯିବା। ଟିକେ ଟାଇମ୍ ଏନ୍ତା ରଖିଦେଲେ ପାଣି ବାହାରି ଆସ୍ବା। ତ ଏନ୍ତା କରବେ, ଲୁଣ ଦେଇ ଦେଇକି ଟିକେ ରଖିଦେବେ। ରଖିଦେଲା ପରେ ତାପରେ ଇହାଦେ ଆମେ ଆମର୍ ଯେନ୍ ପରଟା କର୍ମା, ତାର୍ ଡୋର ପ୍ରିପାରେସନ୍ କର୍ମା। ତ ପହେଲା ମୁଇଁ ନେଇଛେଁ ଅଟା। ଅଟା ମୁଇଁ ନେଇଛେଁ 2 ଚାମୁଚ। କାଁ କରବେ, 2 ଚାମୁଚ ଅଟାରେ ଆମେ 1 ଚାମୁଚ ବେସନ୍ ମିଶେଇଦେମା। ବେସନ୍ ମିଶାଲେ ଟିକେ ସେଟା ସଫ୍ଟ ବି ହେବା ଆଉ ଟେଷ୍ଟି ବି ଲାଗ୍ବା। ହଁ, ତାର୍ପରେ ଆମେ ସେଥିରେ ସେଟାକେ ଭଲସେ ଟିକେ ହାତରେ ଏନ୍ତା, ତାକେ ଆମେ ଏନ୍ତା ଭଲସେ ଟିକେ ହାତେ ମିଶେଇଦେମା। ଅଟା ଆଉ ବେସନ୍‌କେ ଆମେ ଟିକେ ଭଲସେ ହାତରେ ଏନ୍ତା ଗୁଳେଇ କରି ମିଶେଇଦେମା। ତାର୍ପରେ ଆମେ ଏଥିରେ ଗୁଟେ ଲୁଣ ଟିକେ ଦେମା। ଲୁଣ ଦେଇକିରି ତାର୍ପରେ ଆମେ ସେଥିରେ ଜୁଆଣି ଟିକେ ପକାମା। ଦେଖୁନ୍, ଗୁଟେ ପିଞ୍ଚ ଜୁଆଣି ପକାବେ। ଜୁଆଣି ପକାଲେ ତାର୍ ଟେଷ୍ଟଟା ଟିକେ ଭଲ୍ ଲାଗ୍ବା। ତାପରେ ଆମେ ଟିକେ କସୁରୀ ମେଥି ପକାମା। ଭଲ୍ କରି ଟିକେ ଦେଇଥିବେ ବେଲେ ତାର୍ କସୁରୀ ମେଥିର ଫ୍ଲେଭରଟା ବି ସେଥିରେ ଆସ୍ବା। ସବୁ ଜିନିଷକେ ଭଲସେ ଗୁଳେଇ ଦେଇକିରି ଆମେ ତାପରେ ଏଥର ଅଟାକେ ଚକଟି ଦେମା। କାଏଁଥି ଚଟକିମା? ନାଇଁ, ଆମେ ସେ ଯେନ୍ ରଖିଥିମା କୁରିକିରି ଆମର୍ ଯେନ୍ ଲାଉ, ସେ ପାଣିକେ ୱେଷ୍ଟ ନାଇଁ କରୁଁ। ଆମେ ସେ ତାକେ ଲାଉକେ ଚିପି ଦେଇକିରି ସେ ପାଣିକେ ସେଥିରେ ଚିପିକି ଦେମା ଆଉ ତାକେ ଚକଟିମା। ଆଉ ଯଦି ଏକ୍ସଟ୍ରା ପାଣି ଦରକାର ପଡ଼ବା ବୋଇଲେ ବି ଦେମା। ତାପରେ ଟିକେ ଅଲିଭ୍ ଅଏଲ୍ ଦେଇଛେଁ ମୁଇଁ, ତେଲ ଟିକେ, ଅଲଗା ତେଲ ଦେଲେ ବି ଆପଣ ହେବା, ଦେଇକିରି ସେଟାକେ ଚକଟି ଦେବେ। ତାପରେ ଆମେ ସେ ଲାଉକେ ଭଲ୍ କରି ଚିପିକିରି ଆନିକିରି ସେଥିରେ ପିଆଜ ପୁରା କୁଟକୁଟି କାଟିକିରି ପକାମା, ଧନିଆ ପତ୍ର, ଲୁଣ, ଲଙ୍କା ଗୁଣ୍ଡ, ଜିରା ଗୁଣ୍ଡ, ଚାଟ୍ ମସଲା ଟିକେ ଭଲ୍ ଟେଷ୍ଟ ଲାଗ୍ବାର୍ ଲାଗି, ଏନ୍ତି ସବୁ ପକେଇକିରି ଏନ୍ତା ଗୁଳେଇକି ଦେମା ଭଲସେ ତାକେ ସବୁ। ଆମେ ଯେତେବେଲେ ଅଟା ଚଟକିମା, ହେଥିରେ ଆମେ ସିଝା ଆଳୁ ଟିକେ ଦେଲେ ଆମର୍ ସେ ଯେନ୍ ପାଣିର ଅଂଶଟା ସେଥିରୁ ସୋକ୍ କରିନେବା। ମୁଇଁ ସିଝା ଆଳୁ ନାଇଁ ଦେଇ। ଏଥର ଆମେ ଚାଲୁନ୍ ଆମର୍ ସେ ସନ୍ନାଟା ରାୟତା ବନାମା। ପହଲା ତ ନେମା ସେଥିର ଲାଗି ଆମେ ଦହି। ଦହି ଗୁଟେ ବାଉଲରେ ମୁଇଁ ନେଲି, ଆଉ ସେଥିରେ ମୁଇଁ ବୁନ୍ଦି ଟିକେ ପକାଲି। ଦହି ବୁନ୍ଦିରେ ଯେନ୍ତା ଟିକେ ଭଲ୍ କରି ପକାସନ୍ ହେନ୍ତା ନାଇଁ, ଜଷ୍ଟ ଟିକେ ବାଗି ପକାବେ। ଆଉ ସେଥିରେ ଟିକେ ଲୁଣ ଦେବେ, ଆଉ ତାପରେ ଟିକେ କଳା ଲୁଣ ଦେବେ। ଆଉ ବସ୍ ହେତ୍କି ହିଁ ଦେବେ, ଆଉ ତାକେ ଭଲ୍ କରି ଗୁଳେଇ ଦେବେ। ଆଉ ତାପରେ ଆମେ ଗ୍ୟାସ୍ରେ ଗୁଟେ ଛୋଟ୍ଟେ ମାଟି କୁଣି ବସାମା, ସେଥିରେ ଆମେ ସୋରିଷ ତେଲ୍ ଦେମା। ସୋରିଷ ତେଲ୍ ଦେଇକିରି ସେଟାକେ ଫୁଟିଗଲେ ଆମେ ସେଥିରେ ଜିରା ଟିକେ ପକାମା, ହିଙ୍ଗୁ ଟିକେ ପକାମା। ହଁ, ହିଙ୍ଗୁ ଟିକେ ପକେଇକିରି ସେଟା ଯେତେବେଳେ ଫୁଟିଯିବା, ଆମେ ତାକେ ଗ୍ୟାସ୍ରୁ ନେଇକିରି କାଁ କର୍ମା, ଯେତେବେଳେ ସେଟା ଭଲ୍ କରି ଫୁଟିଯିବା, ଆମେ ଚିମଟାରେ ତାକେ ନେମା, ଦେଖିକିରି ଧରବେ, ଧରିକିରି ଆମର୍ ଯେନ୍ ରାଇତା ବନେଇଥିମା, ଆମେ ସେଥିରେ ସେ ପରଝଣାଟାକେ ଦେଇଦେମା। ବାକି ଆମେ ଦେଲା ବେଳକେ ସେ ଯେନ୍ ମାଟିର କୁଣିଟାକେ ସେ ଭିତରେ ପକେଇଦେମା, ସେଟାକେ ପକେଇ ଦେଇଥିମା, ତାକି ସେଟା ତାର୍ ଫ୍ଲେଭର୍ ଆସ୍ବା ସେ ଦହିରେ। ଆଉ ଇଟା ହଉଛେ ସେ ତାର୍ ମେନ୍ ଜିନିଷ ସେ ରାଇତାର। ତ ଆପଣ କରିକିରି ଦେଖିବେ ଇ ରାଇତା କେନ୍ତା ବଢ଼ିଆ ଲାଗ୍ସି। ଆଉ ତାପରେ ଏଥିରୁ ଆମେ ଚାଲୁନ୍ ପରଟା କର୍ମା। ତ ଆମେ ପହେଲା ଗୁଟେ ବଡ଼୍ ବଡ଼୍ ଗୁଳା କରିଦେମା ଅଟାର। ଆଉ ତାପରେ ଆମେ ସେଥିରେ ସେ ଯେନ୍ ଆମର୍ ଲାଉର ଯେନ୍ ସବୁ ମିକ୍ସଚର୍ ରଖିଥିମା, ଯାକି ଏନ୍ତି ଷ୍ଟଫିଂ ଦେମା। ଦେଖୁନ୍, ମୁଇଁ ଯେନ୍ତା କରି ତାର୍ ଷ୍ଟଫିଂ ଭରୁଛେଁ, ହେନ୍ତା କରି ଭରବେ। ଆଉ ଯଦି ଚଟକିଲା ବାଲା ଟିକେ ଆଳୁ ଦେଇଥିଲେ, ସେଟା ବେଶୀ ଭଲ୍ ହେସି। ମୁଇଁ ନାଇଁ ଦେଇ, ଆମର୍ ଘରେ ସମସ୍ତେ ଆଳୁ ଦେଲେ ପସନ୍ଦ ଟିକେ ନାଇଁ କରନ୍, ସେଥିର୍ଲାଗି ମୁଇଁ ନାଇଁ ଦେଲି। ହଁ, ଆଉ ଯାହାକି ବି ଡାଇବେଟିକ୍ ଥିବା, ସେମାନେ ଇଟା ଆଳୁକେ ସ୍କିପ୍ କରିପାରବେ। ତ ଦେଖୁନ୍, କେନ୍ତା କରି ତାର୍ ଷ୍ଟଫିଂ ଭରବେ ଆଉ କରବେ ଯେ ମୁଇଁ କରିକିରି ଦେଖଉଛେଁ। ତାପରେ ଚାଲୁନ୍ ଇଟାକେ ଆମେ ବେଲି ଦେମା। ଯେନ୍ତା ଏଜ୍ ୟୁଜୁଆଲ୍ ପରଟା ବନାସୁଁ, ହେନ୍ତା ଆମେ ତାକେ ବେଲି ଦେମା। ବେଲଲା ବେଲେ ଟିକେ କେୟାରଫୁଲି ବେଲବେ, କାଁ ହେଲା ଯେ ଅଟା ଟିକେ ଭଲ୍ କରି ଦେବେ, ନହେଲେ ତାର୍ ସାଇଡ଼୍ ମାନେ ଟିକେ ଫାଟି ଯାଏସି। ତ ଟିକେ ଟିକେ ଅଟା ଦେଇକିରି ଭଲ୍ କରି ତାକେ ବେଲି ଦେବେ। ବେଲି ଦେଇକିରି ତାପରେ ତାକେ ଆମେ ଯେନ୍ତା ନର୍ମାଲି ପରଟା ସେକସୁଁ, ହେନ୍ତା ପରଟା ତାକେ ସେକିଦେବେ। ଦେଖୁନ୍, ମୁଇଁ ପକେଇଦେଲିନ ତାୱାରେ। ଏଥିରେ ଘିଅ ଦେଲେ ବେଶୀ ଭଲ୍ ହେସି। ତ ଆପଣମାନେ ଏଥିରେ ଘିଅ ଟିକେ ଦେବେ ଆଉ ପରଟା ବନାବେ। ଦେଖୁନ୍ ସାଙ୍ଗମାନେ, ଆମର୍ ପରଟା ତ ରେଡ଼ି ହେଇଗଲା। ଆର୍ ଆମେ ଏଥର ରାଇତାକେ ଟିକେ ଦେଖମା। ଆମର୍ ଯେନ୍ ରାଇତା ବନେଇଥିବା, ସେଥିରେ ଯେନ୍ କୁଢ଼ି ପକେଇଥିଲା, ଆମେ ସେଟା କିଛି ସମୟ ରହେଲା ପରେ କାଢ଼ିଦେମା, ତାକି ତାର୍ ଫ୍ଲେଭରଟା ସେଥିରେ ରହେବା। ତ ଆମର୍ ରେସିପି ରେଡ଼ି ହେଇଗଲା, ଲାଉ ପରଟା ଆରୁ ସନ୍ନାଟା ରାଇତା। ଇଟା ଆପଣମାନେ ଘରେ କରିକିରି ଦେଖିବେ, ଆର୍ କେନ୍ତା ଲାଗଲା ଯେ ମତେ ପ୍ଲିଜ୍ କମେଣ୍ଟସ୍ କରିକିରି ବତାବେ। ଆଉ ସନ୍ନାଟା ରାଇତା ସାଙ୍ଗେ ଲାଉ ପରଟା ଆର୍ ତାର୍ ସାଙ୍ଗେ ପିଆଜ ଆର୍ କଞ୍ଚା ମିର୍ଚା କମ୍ବିନେସନ୍ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍ ସାଙ୍ଗମାନେ, ଆମର୍ ଲାଉ ପରଟା ଆଉ ସେଥିରେ ସନ୍ନାଟା ରାଇତା ପ୍ରିପେୟାର ହେଇଗଲା। ଆପଣମାନେ ବି ଆପଣଙ୍କର୍ ଘରେ ଇଟାକେ ଟ୍ରାଏ କରବେ। ଲାଉ ପରଟା ବହୁତ ହେଲ୍ଦି ଏ, ଦେହର୍ ଲାଗି ବହୁତ ଭଲ୍ ଏ। ଆଉ ଛୁଆମାନେ ତ ଲାଉ ବିଲକୁଲ ହିଁ ନାଇଁ ଖାନ୍, ସେମାନଙ୍କର୍ ଲାଗି ଇଟା ପରଟା କରିକି ଦେବେ ବୋଇଲେ ସେମାନେ ଖାଇବେ। ତ ସାଙ୍ଗମାନେ, ଆଜିର ରେସିପି କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟସ୍ କରିକି ବତାବେ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ପ୍ରେସ୍ କରବେ। ଆଉ ଆଜିର ଲାଗି ଏତ୍କି, ବାଏ ବାଏ।